ଓଡ଼ିଶା ରାଜ୍ୟର ପେଟ୍ରୋଲ ଡିଜେଲ ସଂଘର ସଭାପତି ଶଶାଙ୍କ ଶେଖର ସାହୁ ଆଜ୍ଞା, ଆମର୍ ଓଡ଼ିଶା ପ୍ରଦେଶର ପେଟ୍ରୋଲ ଡିଜେଲ ସଂଘର ସଭାପତି ଶଶାଙ୍କ ଶେଖର ସାହୁ ଆଜ୍ଞା, ବାଲେଶ୍ୱରର ସେ ଝିଅ ଯେନ୍ ପୁଡ଼ିଗଲେ ପେଟ୍ରୋଲ ଢାଲି ହେଇକରି, ସେହି ଘଟଣାକେ କେନ୍ଦ୍ର କରିକରି ଗୁଟେ ନିଷ୍ପତ୍ତି ନେଇଛେ ରାଜ୍ୟର ପେଟ୍ରୋଲ ଡିଜେଲ ସଂଘ ଆଜ୍ଞା, ଯେ ବୋତଲରେ ଆରୁ କୌଣସି ପ୍ରକାରର ଡିଜେଲ ପେଟ୍ରୋଲ ଦିଆ ନାଇଁ ଯାଏ। ଇ ଘଟଣାକେ ଆମେ ତୀବ୍ର ନିନ୍ଦା କରୁଛୁଁ ଆଜ୍ଞା। ଇଥିର୍ ଲାଗି ନିନ୍ଦା କରୁଛୁଁ ଯେ ଯେନ୍ ବୋତଲରେ ଆନିକରି ହଜାର ହଜାର ଲୋକ୍ ସ୍ଲୋ ପଏଜନ ହିସାବେ ଲୋକ୍ ମରୁଛନ୍, ମା ମାନକର୍ କୋଲ୍ ଉଜଡ଼ି ଯାଉଛେ, ବହେନ୍ ମାନକର୍ ସିନ୍ଦୁର ପୁଛି ହେଇଯାଉଛେ, ବେମାର ସେମାର ହେଇକରି କିଡନୀ ରୋଗ, ଲିଭର ଖରାପ ହଉଛେ। ମଦ କେନ୍ତା ବିକ୍ରି ହେବା ବୋତଲରେ ଆଜ୍ଞା? ଯଦି ବ୍ୟାନ୍ ହଉଛେ, ବୋତଲ ବି ବ୍ୟାନ୍ କରାଯାଉ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ଘଟଣା ଯେନ୍ ସୃଷ୍ଟି ହେଇଛେ, ଗୁଟେ ଝିଅଟେ ପେଟ୍ରୋଲ ଢାଲି ହେଇକରି ମରବାର ଘଟଣାକେ, ଆମେ ତ ସେହି ଘଟଣାକେ ବି ନିନ୍ଦା କରୁଛୁଁ ଆଜ୍ଞା। ସେହି ଝିଅର ଅମର ଆତ୍ମାର ସଦ୍ଗତି କାମନା କରୁଛୁଁ। କାହାରିର ଉପରେ ହେନ୍ତା ଘଟଣା ଦୁର୍ଘଟଣା ନାଇଁ ଘଟୁ, ମୋର୍ ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ପେଟ୍ରୋଲ ଡିଜେଲ ସଂଘ ଯେନ୍ ନିଷ୍ପତ୍ତି ନେଇଛେ, ସେହି ନିଷ୍ପତ୍ତିକେ ଆମେ ବିରୋଧ କରୁଛୁଁ। ରାସ୍ତାଘାଟେ ଯଦି ପରିବାର ଧରିକରି ଜଣେ ଯାଉଛେ ଆର୍ ତାର୍ ଗାଡ଼ିର ପେଟ୍ରୋଲ ସରିଗଲା, ସେ କେନ୍ ପ୍ରକାରେ ପେଟ୍ରୋଲ ନେଇକରି ଯିବା ତାର୍ ଗାଡ଼ିକେ ଭରବାରକେ? କୌଣସି ଗୁଟେ ଲୋକକେ ଯଦି ଲିଫ୍ଟ ମାରବା, ତାର୍ ଗାଡ଼ିରେ ଭରେଇ କରି ନେବା, ସେହି ସହୃଦୟ ବ୍ୟକ୍ତି ବି ରେଡି ହଉଥିବାର କଥା ଆଜ୍ଞା। ଗୁଟେ ଘଟଣାକେ କେନ୍ଦ୍ର କରି କରି ଯଦି ନିଷ୍ପତ୍ତି ନିଆଯାଉଛେ, ଡିଜେଲ ପେଟ୍ରୋଲ ସଂଘ କାଣା ଗଭର୍ଣ୍ଣମେଣ୍ଟର ଅଣ୍ଡରରେ ନାଇଁ ଆସବାର୍ କେ? ଯଦି ସେ ପ୍ରକାରର ନିଷ୍ପତ୍ତି ନିଆଯାଉଛେ, ମଦ କାଁ କରି ବୋତଲରେ ବିକ୍ରି ହେବା? ପରିବେଶ ପ୍ରଦୂଷଣ ଲାଗି ଯେନ୍ ଦେଶୀ ମଦ ପାଉଚରେ ଆସୁଛେ ଆଜ୍ଞା, ସେହି ପାଉଚକେ ବି ବନ୍ଦ କରାଯାଉ। ଯେନ୍ଟା ପିଇ କରି ମଦ ବୋତଲ ମାନକେ, ଆପଣ ମାନକୁ ସୂଚେଇ ନେବାରକେ ଚାହୁଁଛେ ମୁଇଁ, ଯେନ୍ ଭାଇ ମାନେ, ଯେନ୍ ଦଦା ମାନେ, ଯେନ୍ ବଡ଼ ବଡ଼ଖା ମାନ୍ତା ଲୋକ ମାନେ ବିୟର ପିଉଛନ୍ ଆଜ୍ଞା, ଗୁଟେ ବିୟର ବୋତଲକେ ଆପଣ ମାନେ 22 ଟଙ୍କା 50 ପଇସାରେ କିଣୁଛନ୍, କିନ୍ତୁ ସେହି ବିୟର ବୋତଲ ପିଇ ସାରି କରି ଯେନ୍ ଢାବାନୁ ପକା ହଉଛେ, ତାର ଦାମ ବି 7.5 ଟଙ୍କାରେ କବାଡ଼ିଠୁ ବିକ୍ରି ହଉଛେ ଆଜ୍ଞା। ସେହି ବୋତଲକେ ପୁଣି ରିସାଇକ୍ଲିଂ ପ୍ରୋସେସରେ ସେଇଟା ଆପଣ ମାନକର ସାମ୍ନାରେ ଅନା ଯାଉଛେ, ଧୁଆ ହଉଛେ କି ନାଇଁ ହେବାର କି ଜାନେ, ପୁଣି ସେହି ବୋତଲ ଅନା ହଉଛେ ଆଜ୍ଞା। ସେଇ ମଦ ବୋତଲ ଯେନ୍ ମିଲୁଛେ, ସେଥିରେ ଲକ୍ଷ ଲକ୍ଷ ଲୋକଙ୍କର ଜୀବନ ଯାଉଛେ, ସ୍ଲୋ ପଏଜନ ଭରା ହଉଛେ, ସମାଜରେ ଗୁଣ୍ଡାଗର୍ଦି, ଦାଦାଗିରି, ବଲାତ୍କାର, ଇ ସବୁ ଘଟଣା ସେହି ମଦକେ ନେଇକରି ହଉଛେ। ମଦର ଆସୋସିଏସନ ଯଦି ଅଛେ କିମ୍ବା ସରକାରର କାନେ ଯଦି ବାଜୁଛେ କଥାଟା, ତ ମଦ ବୋତଲ ବି ବ୍ୟାନ୍ କରାଯାଉ। ଆର୍ ଯେନ୍ ଜରି ପାଉଚ ମିଲୁଛେ ଆଜ୍ଞା, ମଦ ଭାଟି ମାନକେ, ଦେଶୀ ମଦ ଭାଟି ମାନକେ, ସେଟା ବି ପିଇ କରି ଲକ୍ଷ ଲକ୍ଷ ଜନତାର ପ୍ରାଣ ଯାଉଛେ, ସ୍ଲୋ ପଏଜନ ହିସାବେ କାମ କରୁଛେ ଆଜ୍ଞା। ସେଇ ମଦ ପାଉଚକେ ବି ବନ୍ଦ କରାଯାଉ। ଜଣେ ଯଦି ରାସ୍ତାରେ ତାର ପେଟ୍ରୋଲ ସରିଗଲା, କରିଆ ବୁଚକା ତୁ କାଣା ତେଲ ନେଇକରି ଯିବା ହୋ ଶଶାଙ୍କ ବାବୁ? ଇଟା ଗୁଟେ ନିଷ୍ପତ୍ତି ନିଆଯାଏସି କେନ୍ତା? ଇଟା ଦାଦାଗିରି କରୁଛେ ଡିଜେଲ ପେଟ୍ରୋଲ ଆସୋସିଏସନ। ଯେନ୍ ମାନେ ବି ବୋତଲରେ ପେଟ୍ରୋଲ ନାଇଁ ଦେବାର ଆପଣ ମାନେ ବିରୋଧ କରୁନ୍। ଜଣେ ପୁଡ଼ିଗଲା ବୋଲିକରି ଏନ୍ତା ଗୁଟେ ଅର୍ଡିନାନ୍ସ ପାସ୍ କରବାରଟା, ଇ ଜିନିଷକେ ଆମେ ତୀବ୍ର ନିନ୍ଦା କରୁଛୁଁ। ଗୁଟକା ଜରିରେ ଆଉଛେ, ସିଗାରେଟ ଆଉଛେ, ବଡ଼ ବଡ଼ ଆମର ଯେନ୍ ମାନେ ଷ୍ଟାର ଅଛନ୍, ବଲିଉଡ ଷ୍ଟାର, ହଲିଉଡ ଷ୍ଟାର ମାନେ, ସେମାନେ ଗୁଟକାର, ସିଗାରେଟର, ମଦର ଆଡଭର୍ଟାଇଜମେଣ୍ଟ କରୁଛନ୍। ଲଜ୍ଜା ଲାଗବାର କଥା। ତାକର ପୁଅ ମାନକୁ, ତାକର ଝି ମାନକୁ ଇମାନେ ଗୁଟକା ଖୁଆବେ କେ, ଯେନ୍ଟା ସମାଜକେ ଖରାପ ପ୍ରଭାବ ପଡୁଛେ, ସ୍ଲୋ ପଏଜନ ଆକାରେ ଯେନ୍ଟା ଲକ୍ଷ ଲକ୍ଷ ଲୋକଙ୍କର ଜୀବନ ନଉଛେ, ସେଟାକେ ବ୍ୟାନ୍ କରାଯାଉ ଆଜ୍ଞା, ବ୍ୟାନ୍ କରାଯାଉ। ଆର୍ ଡିଜେଲ ପେଟ୍ରୋଲ ସଂଘର ଏଇ ପ୍ରକାରର ନିଷ୍ପତ୍ତିକେ ସଚେତନ ନାଗରିକ ମହଲରେ, ବୁଦ୍ଧିଜୀବୀ ମହଲରେ ଇ ଘଟଣାକେ ଘୋର ନିନ୍ଦା କରୁଛନ୍ ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଯେ ଇଟା ଡିଜେଲ ପେଟ୍ରୋଲ ଚୋରି ହେବାରଟା ବି ମସ୍ତ ଇମାନେ ଗୁଟେ ଉପାୟ ବନେଇଛନ୍। ବୋତଲରେ ଦେଲେ ଜନା ପଡୁଛେ ଲିଟରେ ଆଉଛେ କି ନାଇଁ ଆଏବାର, କିନ୍ତୁ ବୋତଲରେ ଯଦି ଦିଆ ନାଇଁ ଯିବା, ସେଟା ନପା ବି ଯାଇ ନାଇଁ ପାରେ, ଗାଡ଼ି ମାନକେ କେତେ ଭରା ହଉଛେ ଆଜ୍ଞା। ମେଡିକାଲକେ ଗଲେ ଯେନ୍ତା ବିଭିନ୍ନ ପ୍ରକାରର ଔଷଧ ଚାରଟା ଛଅଟା ଲେଖା କାଟି କରି କେତେ ହେଲା ହୋ ବୋଲେ 250, 200, 150। କେନ୍ସି ଲୋକ ଗୁଟେ ହିସାବ ନାଇଁ ମାଗବାର ଯେ ଇଟା କେନ୍ତା ହିସାବେ 150, 200, 250, 50 ଟଙ୍କା ହଉଛେ ବୋଲି। ସେଇ ପ୍ରକାରର ଚୋରି କରବାର ଲାଗି ଗୁଟେ ଭଲ୍ ଉପାୟଟେ ନେଇଛନ୍ ଆମର ଡିଜେଲ ପେଟ୍ରୋଲ ସଂଘର ସଭାପତି ଶଶାଙ୍କ ବାବୁ। ଆପଣଙ୍କର ଇ ପ୍ରକାର ନିଷ୍ପତ୍ତିକେ ଅତି ଜଲଦି ପ୍ରତ୍ୟାହାର କରୁନ୍। ଯେ ଲୋକଙ୍କର ମାନସିକତା, ବୋତଲ ନୁହେସେ କି ଡିଜେଲ ଢାଲି ହେବାର କି ପେଟ୍ରୋଲ କିରୋସିନ ଢାଲି ହେବାର, ଇଟା ଲୋକଙ୍କର ମାନସିକତା ନୁହେସେ। ଯେନ୍ ପ୍ରକାର ପୀଡ଼ିତଟା ମୃତ୍ୟୁ ଅବସ୍ଥାକେ ଯାଇଛେ, ତାହାକେ ଯେନ୍ ପ୍ରକାର ନିର୍ଯାତନା ଦିଆ ହେଇଛେ, ସମକୁ ଲେଖି ଲେଖି କରି ଦେଇଛେ, ସେହି ମାନକୁ ସମାଜରେ ବ୍ୟାନ କରାଯାଉ। ଯେନ୍ ମାନଙ୍କର ଲାଗି ତାର ଜୀବନ ଯାଇଛେ, ସେ ତାକୁ ସମାଜରେ ବ୍ୟାନ କରାଯାଉ। ଆର୍ ଇ ବୋତଲ ଥୁ ପେଟ୍ରୋଲ ନାଇଁ ଦେବାର ଘଟଣାଟା, ଇଟା କାଲ ଲୋକ ଅସୁବିଧାର ସମ୍ମୁଖୀନ ହେବେ। ଯଦି ବୋତଲ ବ୍ୟାନ କରାଯାଉଛେ, ଡିଜେଲ ପେଟ୍ରୋଲ ବୋତଲରେ ଦିଆ ନାଇଁ ଯାଏ, ତାହେଲେ ମଦ ବୋତଲ ବି ବ୍ୟାନ କରବାର କେ ଆମେ କହୁଛୁଁ ଆଜ୍ଞା। ସଚେତନ ନାଗରିକ, ବୁଦ୍ଧିଜୀବୀ ମାନେ ପ୍ରଶ୍ନବାଚୀ ସୃଷ୍ଟି କରୁଛନ୍ ଯେ ମଦ କାହିଁକି ବୋତଲରେ ମିଲବା, ପରିବେଶ ପ୍ରଦୂଷଣ ଲାଗି ଜରି ପାଉଚ କାଁ କରି ବ୍ୟବହାର ହେବା? ସେଇ ପ୍ରକାର କଥାକେ ବି ବନ୍ଦ କରାଯାଉ। ଆର୍ ଯେତ୍କି ଜଲଦି ଇ ନୀତି ନିୟମକେ, ଡିଜେଲ ପେଟ୍ରୋଲ ବୋତଲରେ ଦିଆ ନାଇଁ ଯିବାର ଘଟଣାକେ ଅତି ଜଲଦି ପ୍ରତ୍ୟାହାର କରବାର କେ ବୁଦ୍ଧିଜୀବୀ ମହଲରେ ଆଲୋଚନା ସୃଷ୍ଟି ହେଉଛେ। ଆର୍ ଇଥୁ ଡିଜେଲ ପେଟ୍ରୋଲ ସଂଘ ନିଷ୍ପତ୍ତିକେ ଜଲଦି ପ୍ରତ୍ୟାହାର କରବାର କେ ଆମେ ବି ନିବେଦନ କରୁଛୁଁ। ଜୟ ଶ୍ରୀରାମ।